ପନିର ତରକାରୀ ମୋର୍ କିଚେନ୍ରୁ, ବାକି ମୁଇଁ ନା ବନେଇ, ଆଜି ହଜବେଣ୍ଡ ବନେଇଛନ୍। ତାଙ୍କର୍ ଛୁଟି ଥିଲା, ସେ କହିଲେ ମୁଇଁ ବନାମି। ତ ଚାଲ ଦେଖମା ଆଜି ତାଙ୍କର୍ ରେସିପି, ସାଙ୍ଗେ ସାଙ୍ଗେ ତାଙ୍କର୍ ଯାତ୍ରା ଭୁରକୁଟି। ସେଥି ଦୃଷ୍ଟି ତାଙ୍କର୍ ହେଲ୍ପର। ଫଟାଫଟ ଚଟାଚଟ କାଟି ଦିଆ ହେଲା। ସବୁ ଧୁଆ ହେଇଛେ। ଆ ଇ ଛାଲି? ଛାଲି ନା ଥିଲେ କାଁ ମଜା? ଛାଲି ଯଦି ଛଡ଼େଇ ଦେଲୁ କାଁ ମଜା? ଛାଲିର ଗୁଟେ ଅଲଗା ମିଠା ଅଛି ନା। ଆଚ୍ଛା। ଆସ ତ, ଆସ ତ। ଇଟା ବି ରାନ୍ଧମା। କେନ୍ଟା? ଇଟା। ଇଟା ଇ ଦୃଷ୍ଟି ଇନୁ ପଡ଼ିଥିଲା, ଦୃଷ୍ଟି ଉଣେଇ କରି। ହଁ, ଯେନ୍ଟା ଭୁଲ୍ ହେଲା ଦୃଷ୍ଟି। ହଁ, ତୁଇ କରିଛୁ ମାମା ଇଟା? ନାଇଁ। ଛାନି ପାରବୁ, ତୋର ଦମ୍ ଅଛେ। ଇଟା ଗୁଟେ ନୂଆ ଯାଦୁଗର ଲୋକ୍ ହେଲେ ଯାକି ଏନ୍ତା ଛାନି ପାରସି। ମସଲା ନାଇଁ ହେଲେ ଭଲ୍ ନାଇଁ। ହେତ୍କି ତେଲ୍ ନାଇଁ ଦିଅ। ମତେ ଟିକେ ତେଲ୍ ମସଲା ଦରକାର ଖାନା ଥି, ତେଲ୍ ମସଲା ନାଇଁ ହେଲେ। ତା ବୋଲି ଅଧା କେଜି ତେଲ୍ ରୋକିଦେବ। ଅଧା କେଜି ବି ରୋକିଦେମି। ସୋରଷୋ ତେଲର ମଜା ତୋର ଇ ଇ ପନିର ଥି ପଞ୍ଚ ଫୁଟନ୍। ଜିରା ଆଉ ପଞ୍ଚ ଫୁଟନ୍ ପୁରା ଦବେଇ କରି ଦେମା, ନାଇଁ ଗୋ ବେଟା? କାଣା କରି କରି? କେନ୍ତା କରି କରି ଦେମା? ଦବେଇ କରି। ଦବେଇ କରି ଦେମା। କାଣା? କି କେଭେ ପନିର ଏନ୍ତା ରାନ୍ଧିଛ କେଁ? ଦେଖ, ପଞ୍ଚ ଫୁଟନ୍ ଦେଇକରି। ଯେନ୍ତା ବି ଲାଗୁ, ରନ୍ଧା ନାଇଁ ପଡ଼ଲେ ଗଲା ବୋଲି ମୁଇଁ ଦେଇଦେସି, ରାନ୍ଧି ଦେସନ୍ ସେ। କେବେ କେବେ ଛୁଟି ଦିନ ମନ୍ କରସନ୍ ରାନ୍ଧବାର୍ ଲାଗି। ବାକି ଯେନ୍ତା ବି ଲାଗୁ, ନିଜର୍ଟା ଖାଇ ଖାଇ ବି ବୋର୍ ଲାଗ୍ସି। ତ ମୁଇଁ କହେସି, ଦାଲିଟା ଗୁଟେ ବଢ଼ିଆ ରାନ୍ଧସନ୍, କେନ୍ କେନ୍ ଜିନିଷ୍ ଭଲ୍ ରାନ୍ଧସନ୍ ଗୁଟେ ଯୁଡ଼େ। ତ ମନ୍ ତନ୍ ଦେଇକରି ସେ ଘାଣ୍ଟୁଛନ୍। ତାର୍ କଲର୍ ହେଇଗଲାନ, ପିଆଜ ମାନଙ୍କର କେନ୍ତା କଲର୍ ମାନେ ଆସିଗଲାନ ଦେଖ। ଇଥି ଏବେ କାଣା ଦେମି କହ ତ, ତୁଇ ଜାନିଛୁ? ମୁଇଁ କାଣା ଜାନିନି ତ। ତୁଇ ନାଇଁ ଜାନୁ, ଇଥି ଟିକେ ଇହାଚିନି ମୁଇଁ ଦେଇଦେମି, ଟମାଟର ଟିକେ ଦେଇଦେମା। ଆଗ ମସଲା ଦିଅ। ମସଲା ଆଗ ନା ଦିଅ, ଇଟା ତୋର୍ ଟାଇପର ରନ୍ଧା ନୁହେଁ ନା, ମୁଇଁ ରାନ୍ଧୁଛେଁ। ଆଉ ପକେଇ ଦିଅ ତୁମର। ନା, କଡ଼େଇ ଉଠଖ। ଦେଖ, ଟମାଟର କେନ୍ତା। ଟମାଟର ଦେଖିକରି 100 ଟଙ୍କା କିଲୋ ହେଇଛି। 100 ଟଙ୍କା। କେତେଟା ଦେଇଦେଇଛ? ଦୁଇଟା? ଗୋଟେ ଟମାଟର ଦିଆ ହେଇଛି। ଦୃଷ୍ଟି ଦୁଇଟା ଦେମା କହିଲା, ଗୋଟେ ଦେମା ରେ ଦୃଷ୍ଟି ବେଟା। ଟିକେ ଭାଜି ଦେଲା ପରେ ସିଝବା, ଯଦି ଆମେ ଟିକେ ନୁନ୍ ନା ଦେମା, ହେଥିର୍ ଲାଗି ବୋଲି ଟିକେ ନୁନ୍ ଫେର୍ କା ଦିଆ ହେବା ବେଲେ, ହେଥିର୍ ଲାଗି ଆଉ ଟିକେ ନୁନ୍, ଏଇଟା ଖାଲି ସିଝବାର୍ ଲାଗି ନୁନ୍ ଟିକେ ଦେଇଦେଲି। ନୁନ୍ ଟିକେ ଦେଲେ ଟମାଟର ସିଝବା ଭଲସେ ପୁରା। ଏଠି ଦିଆ ହେଇଛେ ଅଦା, ରସୁଣ, ଜିରା ଖାଲି ଦିଆ ହେଇଛେ। ଆଉ ପାଏନ୍ କରି ବଟା। ମତେ ସେ ଅଦା ରସୁଣ ପେଷ୍ଟ ଟିକେ ଦେଲେ ଭଲ୍ ଲାଗ୍ସି, ବାକି ଅଦା ରସୁଣ ପେଷ୍ଟ ତ ନାଇଁ ନ ଘରେ, କାଁ କରବୁ? ହେଥିର୍ ଲାଗି ଟିକେ ବାଟି ଦେଖ୍ସି କହେଲି ଆଉ। ଭଲ୍ ଦିଖୁଛି ଲେକିନ୍। ସ୍ମେଲ୍ ତ ଭଲ୍। ଦିଖଲେ ହେବା କି ଖାଇଲେ ହେବା? ଆରେ ଖାଇଲେ ଦେଖବୁ, ସ୍ମେଲ୍ ତ ଭଲ୍ ଆଉଛେ। ସଭେ ଯେନ୍ ୟୁଟ୍ୟୁବର ମାନେ ମୋର୍ ସ୍ପେଶାଲ ମସଲା, ସ୍ପେଶାଲ ମସଲା କହେସନ୍, ଇଟା ମୋର୍ ସ୍ପେଶାଲ ମସଲା ଏ। ପାନିଆ ଖଲଖଲ ମସଲା। ପାନିଆ ଖଲଖଲ ମସଲା, ଏଥିରେ ମଜା ଅଲଗା ନା, ଦେଶୀ ମସଲା, ଆମର୍ ସମସ୍ତଙ୍କର ଘରେ ୟୁଜ୍ ହେଲା ମସଲା ମାନେ। ଦେଖ, କେନ୍ତା ଟେଷ୍ଟ ଲାଗ୍ବା ଯେ। ବାଃ। ସ୍ମେଲ୍ କେନ୍ତା ଆସୁଛେ? ବାସ୍ନା? ବାସ୍ନା ନୁହେଁ ଆସେ। ଆସୁଛି। ପିଆଜ ଆଉ ଟମାଟର ବାସ୍ନା। ତୋତେ ସର୍ଦି ହେଇଥିବା ଯା ଦେଖ, ଯଦି ନା। ସର୍ଦି ନାଇଁ। ଗୋଲ୍ଡେନ୍ ଚାମଚରେ ହଲ୍ଦି, ହଳଦିଆ କଲର୍ର ଚାମଚରେ ହଲ୍ଦି କରୁ। ହଲ୍ଦିକେ ବି ଟିକେ ଭାଜି ଦେମା। ଦେଖ, ହଲ୍ଦିକେ ନାଇଁ ଭାଜନ୍, ହଲ୍ଦି। ଏଇଟା କଷା ହଉଛେ ନା, ବେଲେ ତାର୍ ସାଙ୍ଗେ ହଲ୍ଦି ଟିକେ ଦେଲେ ଯେ ହଳଦିଆ କଲର୍ ହେଇଯିବା, ନାଇଲେ ଯେ ହେଥିରେ ହଲ୍ଦି ସବୁବେଲେ ଟିକେ ଦେବୁ ବେଲେ ଭଲ୍ ହେ। କାଁ କଲର୍ ହେବା ଯେ ଇ ତରକାରୀ? ଯଦି ପୁରା ବ୍ଲାକ୍ ଟାଇପ୍ର କଲର୍ ନାଇଁ ହେଇଛେ ବେଲେ କେନ୍ସି ମସଲା ତାର୍ ଖାଇବାର ମଜା ନାଇନ। ଆଚ୍ଛା, ବ୍ଲାକ୍ କରିଦେ। ଏଇଟା କାଣା କହ ତ ଜାଣିଛୁ? ଧନିଆ ପାଉଡର। ଧନିଆ ପାଉଡର ଆମେ ଜଷ୍ଟ 1.5 ଚାମଚ ପାଖାପାଖି ଦେମା ଏଇଠି ଧନିଆ ପାଉଡର। ହେଲା। 1.5 ଚାମଚ ଧନିଆ ପାଉଡର ଦେଇକି ଟିକେ ଭାଜି ଦେମା। ହେଲା। ତିଖା ଲାଲ୍ ଟିକେ ଖାଲି ଦେଇଦେମା। ଟିକେ ଯଦି ରାଗ୍ ରାଗ୍ ନା ଲାଗୁଛେ, ମତେ ତ ଖାଇବାର୍କେ ଭଲ୍ ନା ଲାଗେ। ତମର୍ ଲାଗି ତ ରାନ୍ଧୁଛ କି ନା, ଆମର୍ ଲାଗି ରାନ୍ଧୁଛ? ଟିକେ ଟିକେ ଖାଇଦେବ ତମେ ଦୁଇ ଦିନ। କଞ୍ଚା ମିର୍ଚା ସୋର୍ କରୁଛ ତ, ଦୁଇଟା ଦେଇଛ। କଞ୍ଚା ମିର୍ଚା ଦୁଇଟା ନା ଦେଇ, ଚାରିଟା ଦେଇଛେ। ଖାଉଥିବ ବସିକରି ଦିନ ଭର ଏଇଟା, ଆମେ ଖାଉଁ ହିଁ ନାଇଁ। କାଏଁ କରି ନା ଖାଅ? କେନ୍ତା ହେବା? ଯାହା ଦେଖୁଛନ୍ ହେମାନଙ୍କର ସବୁ ମୁହଁରୁ ଲାଲ୍ ଠିପି ପଡ଼ବା, ଜାଣିଛୁ ତ? ଖା କି ନା ଖା। ଯାହା ଲୋକ୍ ଦେଖୁଛନ୍ ନା ଭିଡିଓ, ଏବେ ସମଗ୍ର ମୁହଁରୁ ଲାଲ୍ ଠିପି ପଡ଼ବା ଦେଖଲେ। ହେଲାନ। ନିଜର ବାହାଦୁରୀ ସବୁବେଲେ। ଏଇଟା କାଁ ମସଲା? ଏଟା କାଁ ମସଲା ଯେ ମୁଇଁ ନାଇଁ ଜାନି, ଏଇଟା ତ ରଖା ହେଇଥିଲା ଗୁଟେ ମସଲାଟେ। ମୋର୍ ଘରର୍ ମସଲା, ମୋର୍ ବନାଲା। ହଁ, ସେ ଯାହା ମସଲା ହଉ, ବେଶୀ ନାଇଁ ଦଉଁ, କମ୍ ଦେମା। ଆଉ ଇ ତରକାରୀଟା ଇ ମସଲା ଲାଗି ହିଁ ଭଲ୍ ଲାଗ୍ବା, ମୁଇଁ ଯେହେତୁ ବନେଇଛେଁ। ଯାହା ଯାହା ଥିଲା ସବୁ ଟିକେ ଟିକେ ଦେଇ ଦୁଆକେ ରେଡ଼ି କରିଦେଲେ ନ ଇ ମସଲା। ଆଉ ଏବେ ଦେଖ ତାର୍ ଉପରେ କାଣା କାଣା ଫେର୍ ଇଏ ଏଡ଼୍ କରବେ। ହେଇଗଲା ଭଲିଆ ତରକାରୀ ତ ଲାଗୁଛେ, ଦେଖୁନ୍ ସେ ପନିର୍‌କେ ଦେଇଦେଲେନ। ଆଗ୍‌କେ ଆଉ କାଣା ଦେବେ କି ଏତ୍କି ଥି ବନ୍ଦ କରବେ ଯେ ଭଗବାନକେ ଜଣା। ଦେଖ ଆଗ୍‌କେ ଭିଡ଼ିଓ। ଲାଲ୍ ରକତ୍ ଦିଆ ହଉଛେ। କାଏଁ ବେଲେ ଭେଜ୍ ହେ ତ। ଭେଜ୍‌ରେ ଲାଲ୍ ରକତ୍ ଦିଆ ହଉଛେ। ଯା ମିଠା ହେଇଯିବା ଯା। ମିଠା ନାଇଁ ହୁଏ। ଏଟା କାଣା ମସଲା କମ୍ ଚିଲି? ଏଟା ଲାଲ୍ ରକତ୍ ଦିଆ ହେଲା ପରେ ଜୀବନ ଆସ୍ବା ଏଥି। ଜୀବନ ଆସ୍ବା। ଟିକେ କଲା ଦେଖବାର୍ ଲାଗି ଆମେ ଟିକେ କଲା କଲର୍‌ର ପାଏନ୍ ଦିଆ ହେବା, ବୁଝିଲେ କି ନାଇଁ? କଲା କଲର୍‌ର ପାଏନ୍ ଦେଖିଛ? ଦେଖ। ହେଟା ହେବାରେ କଲା କାଏଁ ତ ଦେସି ଜାନିଛ ତ? ତାକର କଢ଼େଇ ହେଟା ମାଜନ୍ ନାଇଁ ମାନେ। କିଛି ମାଜନ୍ ନାଇଁ, ଏନ୍ତା କଲା କଲର୍‌ର ପାଏନ୍ ଦେସନ୍ ଏମାନେ, ବୁଝିଲେ? ବେକାର ପାଏନ୍ ନାଇଁ, ସୋୟା ସସ୍ ହେ। ନାଇଁ, କଲା କଲର୍‌ର ପାଏନ୍ ନାଇଁ। ସେ କଲା କଲର୍‌ର ପାଏନ୍ ଦେଲେ ତାର ଏତର କଲର୍। ହେଟା କଢ଼େଇ ନାଇଁ ମାଜି ନାଇଁ ମାଜି ସବୁ ରାନ୍ଧଲେ କଲା ହେଇଯାଏ। ଦେଖ, ହେନ୍ତା ଗଲା ରେ। ହଁ, ଗଲା ରେ। ଏବେ ପନିରର ଖାଇବାର ମଜା ଆସିଯିବା, ବୁଝିଲୁ? କାଣା ଦେବ? ହେଇଗଲା, ଦେଖ କେନ୍ତା ଟେଷ୍ଟ ଆଉଛେ। ବାପରେ।